ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ଭଗବାନଙ୍କ ଦୟାରୁ ଭଲ୍ ଥିବେ, ଖୁସ୍ ଥିବେ, ମସ୍ତ ଥିବେ, ବଢ଼ିଆ ଲାଇଫ୍‌କେ ଏନ୍ଜୟ କରୁଥିବେ। ଆଉ ଆଜି ହଉଛେ 23 ତାରିଖ, ମଙ୍ଗଳବାର। ବାକି ଭିଡ଼ିଓଟା ଆଜି ସେୟାର କର୍ମା ଆମେ 22 ତାରିଖର। 22 ତାରିଖ ଜଣକର୍ ବର୍ଥଡେ, ମୋର୍ ନାତୁଣୀ ଲାଗ୍‌ବା ସେ, କୁନୁଟା ଗୁଟେ, ବର୍ଷେ ତାହାକେ ଜଷ୍ଟ ପୁରିଛେ। ଆଉ ମୋର୍ ଝିଆରୀର ଝିଅ, ମୋର୍ ନିଜର୍ ଝିଆରୀ, ତାଙ୍କର୍ କନ୍ୟାଦାନ ବି ଆମେ କରିଥିନୁ, ବେହେରା ଆଜ୍ଞା ଆର୍ ମୁଇଁ। ତ ତାର୍ ବର୍ଥଡେ 22 ତାରିଖ ଗଲାନ ବୋଲୁନ୍ ତ, ବେହେରା ଆଜ୍ଞା ଗଲେ, ମତେ ତ ଛୁଟି ନି ମିଲଲା, ମୁଇଁ ଯେଇ ନି ପାରନି, ହେଥିର୍ ଲାଗି ମତେ ବହୁତ ମନ୍ ବି ଦୁଃଖ ଲାଗଲା। ବାକି କାଁ କର୍ମା, ମୁଇଁ ଆଜ୍ଞାକେ କହିଥିନି, ତମେ ଗଲେ ଟିକେ ଟିକେ କ୍ଲିପ୍ ମାନେ ଆନବ ହୋ, ସେୟାର କର୍ମା ବୋଲିକରି। ଆଉ ଆଜ୍ଞା ଆନିଛନ୍, ମୁଇଁ ଆପଣମାନକର୍ ସାଙ୍ଗେ ହେଟା ଟିକେ ଟିକେ ସେୟାର କର୍ମି। ଆପଣମାନେ ଦେଖୁନ୍, ଆମର୍ ନିନିର ବର୍ଥଡେ, ତାର୍ ନାଁ ହଉଛେ ସନାୟା। ଆମର୍ ସନାୟାକେ ବହୁତ ସାରା ଆଶୀର୍ବାଦ ଦଉନ୍, ବ୍ଲେସିଂସ୍ ବହୁତ ସାରା ଆପଣମାନେ ଦଉନ୍। ଆଉ ଇ ଭିଡ଼ିଓ ମାଧ୍ୟମରେ ମୁଇଁ ତାହାକେ ବିଲେଟେଡ୍ ହ୍ୟାପି ବର୍ଥଡେ ୱିଶ୍ କରୁଛେଁ, ଆପଣମାନେ ବି ତାହାକେ ୱିଶ୍ କରୁନ୍। ଆଉ ତାର୍ ଲାଗି ମୁଇଁ ଭଗବାନଙ୍କର୍ନ ପ୍ରାର୍ଥନା କରିଛେଁ, ଆପଣମାନେ ବି ଟିକେ କରୁନ୍। ତାର୍ ଭବିଷ୍ୟତ ଉଜ୍ଜଳମୟ ହଉ, ସେ ତାର୍ ମା ବାପାର୍ ନାଁ ରୋଶନ କରୁ, ତାର୍ ସାଙ୍ଗେ ସାଙ୍ଗେ ଆମର୍ ସମସ୍ତଙ୍କର ବି ନାଁ ରୋଶନ କରୁ ଆଉ ଉନ୍ନତି କରୁ ତାର୍ ଜୀବନରେ। ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। Happy birthday, Sanaya baby. Love you. God bless you. Always stay blessed and happy. ଠିକ୍ ଅଛେ ଫ୍ରେଣ୍ଡ ମାନେ, ଚାଲୁନ୍ ଦେଖମା ଆମେ ଭିଡ଼ିଓ ଆଉ ଏନ୍ଜୟ କର୍ମା ଇ ଭିଡ଼ିଓ। ଆଉ ମୁଇଁ ଆପଣମାନଙ୍କୁ ଇଥିରେ ମୋର୍ ଶାଶୁଘରର୍ ସବୁ ଲୋକବାକ୍ ମାନଙ୍କୁ ଚିହ୍ନେଇ ଦେମି। ଇଥି ସଭେ ଅଛନ୍, ମୁଇଁ ଖାଲି ନି ଯେ, ମୋର୍ ଜେଠେନ୍ ମାନେ ଅଛନ୍, ମୋର୍ ଝିଆରୀ ମାନେ ଅଛନ୍, ମୋର୍ ସବୁ ଲୋକବାକ୍ ଶାଶୁଘରର୍ ପ୍ରାୟ ଅଛନ୍, ମୋର୍ କାକି ଶାଶ୍, ଆପା ଶାଶ୍, ସବୁ ଯେତେ ଲୋକବାକ୍ ଅଛନ୍, ମୁଇଁ ସମସ୍ତଙ୍କୁ ଚିହ୍ନେଇ ଦେମି ଇଥିରେ। ଆପଣମାନେ ମୋର୍ ଶାଶୁଘରର୍ ସବୁ ଲୋକବାକ୍‌କେ ଭେଟବେ। ଚାଲୁନ୍ ଦେଖମା ଭିଡ଼ିଓ। ହାଏ ଫ୍ରେଣ୍ଡ, ଆଜ୍ ମୁଇଁ ତମକୁ ବୁଲେଇ ନେମି ଗୁଟେ ନୂଆ ଜାଗାକେ, ବରଗଡ଼ ଡିଷ୍ଟ୍ରିକ୍ଟ, ଛତିଶଗଡ଼ ପାଖେ ସେଟା, ବର୍ଡର ଏ। କାହିଁ ଯିବ ଯେ କହିଦିଅ। ଚାଲ, ଆଜ୍ ବର୍ଥଡେ ଗୁଟେ ଅଛି, ତମକୁ ବୁଲେଇ ନେମି, ବହୁତ ଦୁରିଆ, ବରଗଡ଼ ଲାଷ୍ଟ, ଛତିଶଗଡ଼ ବର୍ଡର। ଇଟା ବେହେରା ଆଜ୍ଞା ଆମର୍ ବାହାରିଲେ ବର୍ଥଡେ ପାର୍ଟି ଆଟେଣ୍ଡ କରବାର୍ ଲାଗି। ଦେଖୁନ୍, ଟିକେ ଅନ୍ଧାର ଅନ୍ଧାର ଅଛେ ତାଲି, ଆଉ ଟିକେ ଦୂର୍ ଜାଗା ତ ସକାଲୁ ବାହାରମୁ ଜଲ୍ଦି ବଏଲେ ଆଉ ତାପନେ ଗଲେ ଆମର୍ ଇଟା ଫେର୍ ଆହୁରି ଦୂର୍। ଇନୁ ଗାଁକେ ଯିବେ, ଗାଁନୁ ମିଶିକରି ସମସ୍ତେ ତାପରେ ଯିବେ, ହେଥିର୍ ଲାଗି। ଦେଖୁନ୍ କେତେ ବଢ଼ିଆ, ମାନେ ପୁରା ସକାଲ୍ ନି ହେଇଥେ ତାଲି ଇଟା। ମୁଇଁ ଟିକେ ଆପଣମାନଙ୍କୁ ସବୁ ଭିଉ ଦେଖେଇ ଦଉଛେଁ ଆମର୍ କ୍ୟାମ୍ପସ୍‌ର। ଇଟା ଏନ୍ତା ଆମର୍ କ୍ୱାର୍ଟର ମାନେ ଅଛେ। ଇଟା ବେହେରା ଆଜ୍ଞା ଗାଡ଼ି ବାହାର କରୁଛନ୍, ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କରିଦେସିଁ ବୋଲି ଭାବଲି। ଦେଖୁନ୍, ଆମର୍ ବେହେରା ଆଜ୍ଞା ବାହାରଲେ ଇଟା ଯିବାର୍ ଲାଗି ଆଦେ। ଆଉ ଇଟା ବାଏ ବାଏ କରୁଛନ୍ ମତେ, ଦେଖୁନ୍ ବେହେରା ଆଜ୍ଞା। ଠିକ୍ ଅଛେ ବେହେରା ଆଜ୍ଞା, ଜଲ୍ଦି ଆଇବ। ଓକେ, ଓକେ, ଜଲ୍ଦି ଆଇମା। ହଁ। ଆଉ ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ପହଞ୍ଚି ଗଲେନ ସନାୟା ବେବିର ବର୍ଥଡେ ପାର୍ଟି ଆଟେଣ୍ଡ କରବାର୍ ଲାଗି ତାକର୍ ଘରକେ। ଆଦେ ଦେଖୁନ୍, ଇଟା ତାକର୍ ଘର୍। ବେହେରା ଆଜ୍ଞା ଟିକେ ଟିକେ ଭିଉ ନେଇଯାଇଛନ୍। ମୁଇଁ କହିଥିନି ବେହେରା ଆଜ୍ଞାକେ ଟିକେ ଟିକେ ନେବ ହୋ ବୋଲିକରି, ବେଲେ କରିଛନ୍, ଯାହା ହଉ ଟିକେ ଟିକେ ବେଲେ ଆମେ ସେୟାର କରିପାରୁଛୁଁ। ଏଦେ ଦେଖୁନ୍, ଇଟା ତାକର୍ କ୍ୱାର୍ଟର। ଆଉ ଇଟା ପୂଜା ଚାଲିଛେ ତାଲି ଫ୍ରେଣ୍ଡ ମାନେ। ଦେଖୁନ୍, ବେହେରା ଆଜ୍ଞା ଆଉ ସମସ୍ତେ ପହଞ୍ଚିବାର୍ ତକ୍ ପୂଜା ଚାଲିଥିଲା ତାଲି ବୋଲୁଥିଲେ ଆଦେ। ହେତିର୍ ମୁଇଁ ପୂଜାର ଟିକେ ବି କ୍ଲିପ୍ ଆଡ୍ କରିଦେଇଛେଁ। କେତେ ବଢ଼ିଆ ପୂଜା ହଉଛେ ଦେଖୁନ୍। ଆଉ ତାର୍ ମାନେ ଆମର୍ ଆଡ଼େ କରସନ୍, ଏକସିଆ କରସନ୍ ଆଉ 7 ମାସେ ଭାତ୍ ଖୁଆନି ବି କରସନ୍। ବାକି କୋରୋନା ଟାଇମ୍ ଚାଲିଥିଲା ତ ହେଥିର୍ ଲାଗି ତାର୍ ଭାତ୍ ଖୁଆନି ନି ହେଇପାରଲାନ। ବେଲେ ହେଲା, ବାକି ସମସ୍ତଙ୍କୁ ଡାକିକରି କରମୁ ବୋଲୁଥିଲେ ଯେ କୋରୋନା ଚାଲିଥିଲା ବେଲେ ସେମାନେ ନିଜେ ନିଜେ ଘରେ ଖୁଏଇଦେଲେ, ମନ୍ଦିରରୁ ଆନିକରି ବାଗି ଲାଗୁଛେ। ମୁଇଁ ଭଲସେ ନି ଜାନି ଟିକେ ଫ୍ରେଣ୍ଡ ମାନେ। ତ ହେଥିର୍ ଲାଗି ଇଟା ତାର୍ ବର୍ଥଡେ ସେଲିବ୍ରେଟ୍ କରାହଉଛେ ବହୁତ ବଢ଼ିଆ ସେ, ପୁରା ସମସ୍ତଙ୍କୁ ଡାକିକରି। ବାକି ମୁଇଁ ନି ଯାଇ ପାରଲି, କାଁ କର୍ମା, ଆପଣମାନେ ତ ଜାନିଛନ୍। ଛୁଟି ନି ମିଲଲା ଫ୍ରେଣ୍ଡ ମାନେ। ଆଉ ଆପଣମାନେ ତ ଜାନିଛନ୍ ଇହାଦେ କେନ୍ତା ସିଚୁଏସନ୍ ଚାଲିଛେ, ହେଥିର୍ ଲାଗି ଯାଇ ତ ନି ହେଲା। ଆଉ ଠିକ୍ ଅଛେ, ସବୁ ଜବ୍ ଲାଗି ତ କରବାର୍ ପଡ଼ବା ନା। କାଁ କର୍ମା, ଟିକେ ଖରାପ୍ ଲାଗଲା ବାକି ସମସ୍ତେ ଗଲେ, ମୁଇଁ ନି ଯାଇ ପାରଲି ବୋଲିକରି। ଆଦେ ପୂଜା ସରବାନ ଇହାଦେ ଫ୍ରେଣ୍ଡ ମାନେ, ତାପରେ ଇହାଦେ ବ୍ରେକଫାଷ୍ଟ ଷ୍ଟାର୍ଟ ହେବା ସମସ୍ତେ ପହଞ୍ଚିଲା ପରେ। ଦେଖୁନ୍, ଇଟା ଖାଉଛନ୍ ସମସ୍ତେ। ମୁଇଁ ଆପଣମାନଙ୍କୁ ଟିକେ ଟିକେ ଚିହ୍ନେଇ ଦେମି। ହେଟା ଦେଖୁନ୍, ଇଟା ମୋର୍ ଜେଠେନ୍ ଗୁଟେ ଆନ୍ ଯେନ୍ ଯାଉଛନ୍ ଯେ, ଦେଖୁନ୍ ହେଟା। ଆଉ ଭଲ୍ସେ ନି ଦିଶବାର୍, ସିଆଡ଼େ ବସିଛନ୍ ସମସ୍ତେ। ପାଖୁ ଆସ୍ଲେ ମୁଇଁ ଦେଖେଇଦେମି। ଦେଖୁନ୍, ହେଟା ମୋର୍ ଝିଆରୀ ମାନେ ସବୁ ବଇଛନ୍। ଆଉ ଇଟା ମୋର୍ କାକି ଶାଶୁ ଗୁଟେ, ଇଟା ମୋର୍ ପୁତରାନ୍, ଆଉ ଇଟା ମୋର୍ ଝିଆରୀ, ବଡ଼୍ ଝିଆରୀ, ସମସ୍ତଙ୍କର୍ନୁ ବଡ଼୍। ଇଟା ମୋର୍ କାକି ଶାଶୁ ଗୁଟେ, ଆଉ ହେଟା ମୋର୍ ନାନୀ ଗୁଟେ ଦେଖୁନ୍, ଆଉ ତାକର୍ ସାଇଡ଼୍ରେ ବସିଛନ୍ ଟା ମୋର୍ ଜେଠେନ୍ ଆନ୍, ଆଉ ଇଟା ଗୁଟେ ଡେଢ଼ଶାଶ୍ ଆନ୍, ନାନୀ ବୋଲୁନ୍ ଆମର୍ ଭାଷାରେ, ଆମେ ଡେଢ଼ଶାଶ୍ ବୋଲସୁଁ, ନାନୀ ବୋଲସୁଁ। ଆଉ ଇଟା ଗୁଟେ ମୋର୍ ଦେରେନ୍ ଆନ୍, ଆଉ ଇଟା ମୋର୍ ଝିଆରୀ ମାନେ। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ଖାଉଛନ୍ ଦେଖୁନ୍, ଦେଖିକରି ଇଚ୍ଛା ଲାଗୁଛେ ଖାଇବାର୍ ଲାଗି। ଆଉ ଇଟା ଦେଖୁନ୍, କେକ୍ କାଟବାର୍ ଲାଗି ଷ୍ଟାର୍ଟ ହେଇଗଲା। ଇଟା ମୋର୍ ନିନିର ମା ଆଉ ବାପା, ବେଲେ ମୋର୍ ଝିଆରୀ, ସାନ୍ ଝିଆରୀ ବୋଲୁନ୍, ଇ ତାଙ୍କର୍ କନ୍ୟାଦାନ ଆମେ କରିଥିନୁ ଦୁଇ ଜଣ। ବେଲେ ଭଲ୍ ଲାଗଲା ଦେଖିକରି, ବାକି ଟିକେ ମିସ୍ କନି ମୁଇଁ। ଆଉ ଇଟା ସବୁ ଖାଉଛନ୍ ଦେଖୁନ୍ ବ୍ରେକଫାଷ୍ଟ, ମୁଇଁ ତ ଆପଣମାନଙ୍କୁ ବତେଇଥିନି। ଇଟା ସମସ୍ତେ ମୋର୍ ଶାଶ୍ ଘରର୍ ମେମ୍ବର ମାନେ ଆନ୍। ଆଉ ଇଟା ତ ମୋର୍ ଝିଆରୀ ଆନ୍ ବୋଲିଥିନି। ଆଉ ଇଟା ଦେଖୁନ୍, କେକ୍ କଟା ହଉଛେ। ଇଟା ମୋର୍ ଝିଆରୀର ଶାଶୁ। ଏଦେ ଆଉ ନିନି ଦେଖୁନ୍ ନି ବୋଲୁଛେ, ଛୁଆ ଅଛେ ତ ହେଥିର୍ ଲାଗି। ଆପଣମାନେ ଭିଡ଼ିଓ ଦେଖୁନ୍, କେକ୍ କଟିଂ ଦେଖୁନ୍ ଆଉ ଏନ୍ଜୟ କରୁନ୍। Birthday to you. Happy birthday. ଆଉ ଦେଖୁନ୍, ଇଟା ମୋର୍ ଜେଠେନ୍ ଆନ୍ ଫ୍ରେଣ୍ଡ ମାନେ, ବେଲେ ଆମ ଘରର୍ ସମସ୍ତଙ୍କର୍ନୁ ବଡ଼୍ ବହୁ, ବେଲେ ଆମର୍ ବେହେରା ଆଜ୍ଞାଙ୍କର୍ ଭାଉଜ, ଆଉ ଆମର୍ ବର୍ଥଡେ ବେବିର ନାନୀ। ଦେଖୁନ୍, ଆଉ ସମସ୍ତେ ଫ୍ୟାମିଲି ମେମ୍ବର ମାନଙ୍କୁ ତ ମୁଇଁ ଆପଣମାନଙ୍କୁ ଚିହ୍ନେଇ ଦେନି। ଆଉ ଇଟା ଗୁଟେ ମୋର୍ ଜେଠେନ୍ ଦେଖୁନ୍, ଆଉ ମଝିରଟା ଯିଏ ସିଏ ମୋର୍ ଦେରେନ୍, ଆଉ ବଡ଼୍ ଜେଠେନ୍‌କେ ତ ମୁଇଁ ଆପଣମାନଙ୍କୁ ଚିହ୍ନେଇ ଦେନି ଫ୍ରେଣ୍ଡ ମାନେ। ଆଉ ଇଟା ମୋର୍ ଦେରେନ୍ ଗୁଟେ, ଆପଣମାନେ ଦେଖି ନି ପାରୁଥିବେ, ଆଉ ହେଟା ସବୁ ଝିଆରୀ ମାନେ ଅଛନ୍ ମୋର୍, ଦେଖୁନ୍। ଆଉ ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ରନ୍ଧା ବଢ଼ା ଚାଲିଛେ। ମୁଇଁ ଇଥିର୍ ଲାଗି ଇଟା ସେୟାର କରୁଛେଁ ଯେ ଦେଖୁନ୍ କେନ୍ତା ଟିନ୍ ମାନକୁ ଚୁଇଲ୍ ବନା ହେଇଛେ। ଇଟା ମୁଇଁ ପହେଲା ଦେଖୁଛେଁ, ମୁଇଁ କେବେ ନି ଦେଖିଥି, ମତେ ପୁରା ଆଶ୍ଚର୍ଯ୍ୟ ଲାଗଲା। ଆଉ ମୁଇଁ ପଚରାଲି ବେହେରା ଆଜ୍ଞାକେ, ଟିନ୍ ଥି ବି ଏନ୍ତା ରନ୍ଧା ବଢ଼ା କରସନ୍ କେଁ ବୋଲି, ଯେ କହେଲେ ହଁ, ତମେ ଦେଖବ ବୋଲି ଇଟା ମୁଇଁ ସୁଟିଂ କରିକିରି ଆନିଛେଁ ବୋଇଲେ। ବେଲେ ମୁଇଁ ଆପଣମାନକର୍ ସାଙ୍ଗେ ବି ଟିକେ ସେୟାର କରିଦେସି ବଇନି। ଆଉ ଇଟା ଦେଖୁନ୍, ଖାନା ପିନା ଷ୍ଟାର୍ଟ ହେଲାନ, ଖାଉଛନ୍। ଆଉ ବହୁତ ସାରା ଆଇଟମ୍ ହେଇଥିଲା ଫ୍ରେଣ୍ଡ ମାନେ, ମୁଇଁ ଆପଣମାନଙ୍କୁ ଦେଖାମି ସବୁ। ମତେ ବି ପଠେଇ ଦେଇଥିଲେ ମୋର୍ ଝିଆରୀ ତାଙ୍କର୍ କାକାର୍ ହାତେ। ବେଲେ ମୁଇଁ ଟିକେ ଭିଡ଼ିଓ ବନେଇଛେଁ, ଆପଣମାନଙ୍କୁ ଭଲସେ ଦେଖାମି। ଇଟା ଆପଣମାନେ ଓଭରଭ୍ୟୁ ନେଇଯାଉନ୍। ଇଟା ତ ଭଲସେ ପୁରା ସିଷ୍ଟମେଟିକ୍ ଦେଇ ନି ହୁଏ। ବେହେରା ଆଜ୍ଞା ଯାହା ଟିକେ ଟିକେ ସୁଟିଂ କରିଛନ୍, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ଦେଖୁନ୍ ଆପଣମାନେ ଆଉ ଏନ୍ଜୟ କରୁନ୍ ଭିଡ଼ିଓ, ଆଉ କେନ୍ତା ଲାଗଲା ବତାବେ ମତେ ଆମର୍ ସନାୟା ବେବିର ବର୍ଥଡେ। ଆଉ ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଇ ଶାଢ଼ୀ ମୋର୍ ଝିଆରୀ ପଠେଇ ଦେଇଥିଲେ ତାକର୍ କାକାର୍ ହାତେ। ମୁଇଁ ନି ଯାଇଥି, ଫେର୍ ବି ଶାଢ଼ୀ ପଠେଇ ଦେଇଛନ୍। ଦେଖୁନ୍, ଭଲ୍ ଲାଗୁଛେ, ସୁନ୍ଦର୍ ଦିଶୁଛେ। ଆଉ ସିମ୍ପୁଲଟା ହିଁ ମୁଇଁ ପସନ୍ଦ କରସି ବେଲେ ମୋର୍ ଲାଗି ସେନ୍ତା ସିମ୍ପୁଲଟା ପଠେଇ ଦେଇଛନ୍। ଭଲ୍ ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗୁଛେ ବତାବେ ମତେ। ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କରିଦେସି ବୋଲି ଭାବଲି। ମତେ ତ ସିମ୍ପୁଲ ହେଇକିରି ଭଲ୍ ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରବେ। ଦେଖୁନ୍, ମୁଇଁ ଭଲସେ ଟିକେ ଆପଣମାନଙ୍କୁ ଖୁଲିକରି ଇଟା ଦେଖେଇ ଦଉଛେଁ। ବେଲେ ତାର୍ ବର୍ଡରଟା ଏନ୍ତା ଅଛେ, ସିମ୍ପୁଲ ଅଛେ ନ, ଆଉ କିଛି ନିନ, ଭଲ୍ ଲାଗୁଛେ ମତେ। ଆଉ ତାର୍ କାନି ଦେଖେଇ ଦଉଛେଁ ଫ୍ରେଣ୍ଡ ମାନେ, ଦେଖୁନ୍ ଏଦେ। କାନିଟା ବି ଏନ୍ତା ସିମ୍ପୁଲ ହିଁ ଅଛେ, ଆଉ ଇ ଚାରିଆଡ଼େ ବର୍ଡର ପଡ଼ିଛେ ଖାଲି, ଆଉ କିଛି ବେଶୀ ନିନ। ଦେଖୁନ୍ ଏଦେ, ଇଟା କାନି ତାର୍ ଶାଢ଼ୀର। କେନ୍ତା ଦିଶୁଛେ କଲର୍ କମ୍ବିନେସନ୍ ବତାବେ ମତେ। ଭଲ୍ ଲାଗଲା, ସିମ୍ପୁଲ ହେଇକିରି ଭଲ୍ ଦିଶୁଛେ ଆମର୍ ଶାଢ଼ୀଟା। ଆଉ ଆପଣମାନେ ବତାବେ କେନ୍ତା ଲାଗଲା ଯେ ଆପଣମାନଙ୍କୁ ଶାଢ଼ୀ। ଦେଖୁନ୍, ଆଉ ଇଟା ଦେଖୁନ୍, ଆମର୍ ଖାନା ପିନା ଯାହା ଯାହା ଆଇଟମ୍ ହେଇଥିଲା ମୋର୍ ଲାଗି ପଠେଇ ଦେଇଛନ୍। ଇଟା ଭେଜ୍ କଢ଼େଇ ଟାଇପ୍‌ର ହେଇଥିଲା, ବହୁତ ଭଲ୍ ଲାଗୁଥିଲା, ଟେଷ୍ଟି ପୁରା। ଆଉ ଇଟା ଚିଲି ପଣସ ଫ୍ରେଣ୍ଡ ମାନେ, ଇଟା ବି ଭଲ୍ ଲାଗୁଥିଲା। ଆଉ ଇଟା ମସରୁମ୍ ମସାଲା ଦେଖୁନ୍, ଇଟା ବି ଟେଷ୍ଟି ଲାଗୁଥିଲା। ଇଟା ପନିର ମସାଲା, ଇଟା ବି ଭଲ୍ ଲାଗୁଥିଲା। ଆଉ ଇଟା ଦହି ବାଇଗନ୍, ଆଉ ଇଟା ଗୁଟେ ରସମଲେଇ ଟାଇପ୍‌ର ବନା ହେଇଥିଲା, ଟେଷ୍ଟି ଲାଗୁଥିଲା। ଆଉ ଏଟା ଗୁଲାବ ଜାମୁନ ଅଛେ, ମୁଇଁ ଆଉ ନି ଖୁଲିନ ଫ୍ରେଣ୍ଡ ମାନେ। ଆଉ ଇଟା ଗଜା, ସେଟା ବାରିକ ସେଓ, ଆଉ ଭାତ, ଡାଲି, ସାଲାଡ ଫାଲାଡ ହେଇଥିଲା କାଣା କାଣା ମାନେ। ହେଟା ତ ଆପଣମାନଙ୍କୁ ଭୁଜିରେ ଦେଖିଥିବେ, ଯଦି ଦେଖି ପାରିଥିବେ ବେଲେ। ମତେ ବାକି ଏତ୍କି ଜିନିଷ୍ ପଠେଇ ଦେଇଥିଲେ। ଆଉ ଇଟା ଦେଖୁନ୍, ବହୁତ ଟେଷ୍ଟି ଲାଗୁଥିଲା। ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦଉଛେ, କେତେ ସୁନ୍ଦର ଦିଶୁଛେ ଆଉ କେତେ ଟେଷ୍ଟି ଲାଗୁଥିଲା। ମୁଇଁ ଖାଉଥିନି ଆଉ ଭାବଲି ଆପଣମାନଙ୍କୁ ଟିକେ ସେୟାର କରିଦେସି ଆପଣମାନଙ୍କର ସାଙ୍ଗେ ବୋଲିକରି। ଆଉ ବହୁତ ଟେଷ୍ଟି ଲାଗଲା, ସବୁ ଜିନିଷ୍ ମସ୍ତ ହେଇଥିଲା ଫ୍ରେଣ୍ଡ ମାନେ। ଆଉ ଇଟା ସେ ଦିନର୍ ସବୁ ପିକ୍ ମାନେ ଯାହା ଯାହା ନିଆ ହେଇଥିଲା, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଦେଖୁନ୍, ସନାୟା ବେବିର ବର୍ଥଡେ କେକ୍ ଇଟା, ଆଉ ସବୁ ସେୟାର କରିଦେଇଛେଁ। ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍ ସବୁ ପିକ୍ ମାନେ। ଦେଖଲେ ତ ଫ୍ରେଣ୍ଡ ମାନେ, ଇ ଭିଡିଓ କେନ୍ତା ଲାଗଲା ଆପଣମାନକୁ? ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଦବାବେ, ହେଟା ତ ଆପଣମାନେ ଜାନିଛନ୍। ଆଉ ଇ ଭିଡିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖଲେ, ହେଥିଲାଗି ବହୁତ ସାରା ଧନ୍ୟବାଦ ଆପଣମାନକୁ। Thank you so much. ଫେର୍ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।